ହ୍ୟାଲୋ, ନମସ୍କାର। Welcome back to our channel. ଆଉ ଇଟା ଦେଖିପାରୁଥିବେ, ମୁଇଁ ଶୁଇଛେ ଆଉ ମୁଇଁ ଇଟା ପ୍ୟାକିଂ କରୁଛେଁ ଗାଁକେ ଯିବାର୍ ଲାଗି। ଆଉ ଦେଖୁନ୍, ଇଟା ବାପା ନାସ୍ତା କରୁଥିଲେ ଆଉ ମାହିକେ ଫେର୍ ସକାଲୁ ଇଟା ଉଠେଇ ଦେଇଥିଲି କହିକି, ତାର୍ ନିଦ ନି ଭାଙ୍ଗିଥିଲା ଆଉ ଉଠେଇ ଦେଇଥିଲି ଗାଁକେ ଯିମା କହି। ତାରପରେ ଇଟା କ୍ରିଶୁ ବାବୁ ଫେର୍ ଉଠିଗଲେନ। ତାଙ୍କର୍ ଦେଖୁନ୍ କେତେ ବାଲ ଅଛେ, ଆଉ କ୍ରିଶୁର ବହୁତ ବାଲ୍ ଅଛେ ଆଉ ପୁରା କର୍ଲି ହେୟାର୍ ଏ, ହେଥିଲାଗି ଆମେ ତାକେ ଡାକସୁଁ କର୍ଲି ହେୟାର୍ ଭେରି ଫେୟାର୍। ଆଉ ଇଟା ସେ ଫେର୍ ସକାଳୁ ଉଠିଛେ ଆଉ ତାର୍ ମା ନେ ଟିକେ ଗେଲ ହେଉଛେ। ଆଉ ଏଖେନ୍ ଆମେ ନାସ୍ତା କରମୁ ଆଉ ବାହାରମୁ। ମୋର୍ ମା ଆମକେ ନେବାର୍ ଲାଗି ଆସୁଛନ୍। ଆଉ ଇଟା ଦେଖୁନ୍, ନାସ୍ତାରେ ଆଜି କାଣା ହେଇଥିଲା। ରାତିରର୍ ଚନା, ଆଲୁ ଆଉ ସୋୟାବିନ୍ ବଡ଼ିର ତରକାରୀ ବନେଇଥିଲୁ, ସେଟାକେ ମୁଢ଼ିରେ ପାଗ ବନେଇକି ଖାଉଛୁଁ। ଆଉ ଇଟା କ୍ରିଶୁ ବାବୁ ଫେର୍ ଆସିଯାଇଛେ ଗୁଟେ ଗିନା ଧରିକି, ମତେ ଦିଅ କହୁଛେ। ଆଉ ସେ ଫେର୍ ଟିକେ ବଡ଼୍ ହେଇଗଲାନ, ସବୁ ଏଖେନ୍ ଟିକେ ଟିକେ ଖାଉଛେ। ତ ଏଖେନ୍ ନାସ୍ତା କରି ସାରଲୁ, ଆଉ ଏଖେନ୍ ମୋର୍ ମା ଆସଲେ, ଆଉ ଇଟା ଆମେ ବାହାରି ଯାଇଛୁଁ ଗାଁକେ। ଏଖେନ୍ ତ ମାହିର ହେନ୍ତା ଲମ୍ବା ଛୁଟି ନିନ, କିନ୍ତୁ 2-3 ଦିନ ଛୁଟି ହେଲା, ସେକେଣ୍ଡ ସଟରଡେ, ସଣ୍ଡେ, ମଣ୍ଡେ, ତାରପରେ ବୁଧବାର ଫେର୍ ମହରମ୍ ଅଛେ, ଏଥିଲାଗି ଆମେ ଯାଉଁ ଟିକେ ଗାଁ ଆଡ଼ୁ ବୁଲି ଆସୁଁ କହେଲୁ। ଆଉ ଇଟା ହେଉଛେ ନେକ୍ସଟ ଦିନର୍ ଭିଡିଓ। ଆଉ ଇଟା ମୁଇଁ ବସିଥିଲି ସକାଳୁ ଆମର୍ ଦୁଆରେ। ଆଉ ଗାଁରେ ଆମର୍ ସକାଳର୍ ଡ୍ୟୁଟି ଏ, ରୁଟି ଦୁଇଟା କାଉ ମାନକେ ଦେସୁଁ। ଆଉ ମୁଇଁ ଆସଲେ ମୁଇଁ ଫେର୍ ଦେସି, ମତେ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ଦୁଇଟା ରୁଟିକେ ଛୋଟ୍ ଛୋଟ୍ ଖଣ୍ଡ କରି ଦଉଛେଁ ଆଉ ଦେଇ ଦଉଛେଁ, ଆମର୍ ଉପରେ ପକେଇ ଦଉଛେଁ, କାଉ ମାନେ ଆସିକି ଖାଏସନ୍ ଏନ୍ତା। ଆଉ ଆମର୍ ଗାଁ ଆସବାରଟା ହଠାତ୍ ପ୍ରୋଗ୍ରାମ ହେଲା, କାଏଁଯେ କହିଲେ ରଥଯାତ୍ରା ତ ସରଲାନ, କିନ୍ତୁ ବାହୁଡ଼ା ଯାତ୍ରା ଅଛେ ଦେଖବାର୍ ଲାଗି, ଆଉ ଛୁଟି ଫେର୍ ଥିଲା କହିକି ବାପା ଆଉ ମା କହେଲେ, ଛୁଆମାନେ ଟିକେ ଆସୁନ୍, ପାଖେ ତ ମନ୍ଦିର୍ ଅଛେ, ଆଉ ଇନେ ଆମର୍ ଘର୍ ପାଖେ ମନ୍ଦିରଟା ଅଛେ, ଆଉ ଯାତ୍ରା ଫେର୍ ଭଲ୍ ହେସି, ହେଥିର୍ଲାଗି ଆମେ ଦେଖବାର୍ ଲାଗି ପଲେଇ ଆସ୍ଲୁ। ଆଉ ଇଟା ଦେଖୁନ୍, ଦୁଆରେ ବାପା କାଣା କାଣା ଗଛ୍ ଜଗେଇଛନ୍। ଆଉ ଇଟା ଗୁଟେ ଫୁଲ୍ ନୂଆ ଗଛଟେ ଆଣିଥିଲେ, ଯେନ୍ଥିକି ଛୋଟ୍ ଗଛେ କେତେ ଫୁଲ ଫୁଟିଛେ। ଆଉ ଇ ଗଛଟା ଯେନ୍ ଦେଖି ପାରୁଛନ୍, ଇ ଗଛର ନାଁ ହେଉଛେ ବ୍ଲିଡିଂ ହାର୍ଟ। କେ ଜାନେ କାଁଯେ ତାର୍ ନାଁ ବ୍ଲିଡିଂ ହାର୍ଟ ଏ। କିନ୍ତୁ ଦେଖୁନ୍, ଆର ଥର ଆସିଥିଲି ବେଲେ ଦୁଇଟା ପତର୍ ଖାଲି ବାହାରିଥିଲା, ଏଖେନ୍ ଫୁଲଟା ଫୁଟିଛେ। ଟିକେ ଯେନ୍ ଲାଲ୍ ଲାଲ୍ କଲର୍ ଅଛେ ଫୁଲରେ, ହେଥିର୍ଲାଗି ବୋଧେ ତାର୍ ନାଁଟା ଦିଆଯାଇଛେ ବ୍ଲିଡିଂ ହାର୍ଟ। ଆଉ ଚାଲୁନ୍, ଆଉ କିଏ କାଣା କରୁଛନ୍ ଦେଖମା। ଆଉ ଏଖେନ୍ ଇଟା ମୁଇଁ ରନ୍ଧା ଘର୍ ଝରକାକେ ଯାଇଛେଁ। ଇନେ ଗୁଟେ ମନି ପ୍ଲାଣ୍ଟଟେ ଅଛେ। ଆଉ ଆଗରୁ ଫେର୍ ଆପଣମାନକେ ଦେଖେଇଥିଲି, ଇଟା ଗୁଟେ ଛୋଟ୍ ମାଠିଆକେ କଲର୍ କରିକିନା ମାହି ମୋର୍ ବାପାକେ ଦେଇଥିଲା। ଆଉ ମା ଇନେ ବନଉଥିଲେ ଚା। ମା, ହ୍ୟାଲୋ। ଇଟା ମା ଚା ବନଉଥିଲେ, ଆଉ ଇଆଡ଼େ ବହୁ ଫେର୍ ସମସ୍ତଙ୍କେ ହେଲୋ କରୁଛନ୍। ଆଉ ଇଟା ଟାଇମ୍ ହେଇଯାଇଥିଲା 7:20 ସକାଳର୍। ଆଉ ଚାଲୁନ୍ ଦେଖମା ମାହି ଆଉ ମୁନ୍ କାଣା କରୁଛନ୍। ଆଉ ଦୁଇ ଭଉଣୀ ଇନେ ଶୁଇଥିଲେ ସକାଳୁ, ଦେଖୁନ୍। ତାରପରେ ମା କହେଲେ କି ଯା, ଚା ଛାଣିକି ଆନବୁ, ପିଇମା କହିକି, ତ ମୁଇଁ ଇଟା ରନ୍ଧା ଘରକେ ଯାଉଛେଁ। ଦେଖୁନ୍, ଇଟା ସକାଳୁ ଲାଲ୍ ଚାହା ଟିକେ ଇନେ ପିଇସୁଁ। ତାରପରେ ଇଟା ମୁଇଁ ଚା ଛାଣିକି ଆନଲି। ଇଟା ଦୁହି ମା ଝିଅ ବସିକି ଚା ପିଆ ଚାଲିଛେ। ଆଉ ଇଟା ଦେଖୁନ୍, ଆମର୍ ବାରିର ମୁନଗା, ଇଟା ବହୁ ତୁଲିକିନା ଆଇନଛନ୍, କେତେ ସାରା ମୁନଗା ଏଖେନ୍ ଫେର୍ ଫଲୁଛେ ନ। ଆଉ ଇଟା ଲେମ୍ବୁ ଫେର୍ ଆମର୍ ବାରିର ଏ। ତାରପରେ ମୁନଗା ଶାଗ୍ ଟିକେ ବହୁ ତୁଲିଛନ୍, ତାଙ୍କର୍ ଘର୍ ନେବେ, ଦେଖୁନ୍। ଆଉ ନିଜର୍ ବାରିରେ ଟିକେ ଏନ୍ତା ପରିବା ମିଲିଗଲେ ବହୁତ ଖୁସି ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି। ଗାଁକେ ଆଇଲେ ମୁଇଁ ଯେନ୍ଟା ଫେର୍ ବାରି ଆଡୁ ବାହାରସି, ତୁଲି ପକାସି। ଆଉ ଦେଖୁନ୍, ଆମର୍ ବାରି ଆଡେ କେତେ ଗ୍ରୀନ୍ ଗ୍ରୀନ୍ ଦେଖା ଯାଉଛେ। ଏଖେନ୍ ବର୍ଷା ମାସ୍ ହେଇଛେ କହିକିରି ପୁରା ବାରିଟା ପୁରା ଗ୍ରୀନ୍ ଗ୍ରୀନ୍ ଦେଖା ଯାଉଛେ। ଆଉ ଇଟା ଦେଖୁନ୍, ଗୁଟେ ଗଛେ କେତେ ସାରା ମନ୍ଦାର ଫୁଲ୍ ଫୁଟିଛେ, ଗୁଲାପ ଫୁଲ୍ ଲେଖେ ଦିଶୁଛେ। ତାରପରେ ଇଟା ମୁଇଁ ଏଲୋଭେରା ଖଣେ ଇଟା କାଟିକି ନଉଛେଁ। କାଁଜେ କହିଲେ ନା, ମୋର୍ ମୁଡ଼େ ବହୁତ ସାରା ଡେଣ୍ଡ୍ରଫ୍ ହେଇଯାଇଛନ୍, ଆଉ ମାକେ କହିଲି ବେଲେ, ଟିକେ ଏଲୋଭେରା ଘଷିକି ମୁଡ଼କେ ଧୁଇ ପକା କହିଲେ, ହେଥିର୍ ଲାଗି ଇଟା ମୁଇଁ ଏଲୋଭେରା ଖଣେ ଆନିଛେଁ ଆଉ କାଟି ଦଉଛେଁ। ଆଉ ଇଟା ଏଖେନ୍ ମୁଇଁ ମୁଡ଼େ ଲଗାବି, ଆଉ ଅଧା ଘଣ୍ଟା କେତେ ଛାଡ଼ିଦେବି। ତାରପରେ ମୁଡ଼କେ ଧୁଇଦେଲେ ଡେଣ୍ଡ୍ରଫ୍ ସବୁ ପଲେଇ ଯିସି, ଆଉ ବାଲ୍ଟା ଫେର୍ ବହୁତ ସଫ୍ଟ ଲାଗ୍ସି ଛୁଇଁବାର୍ ଲାଗି, ସିଲ୍କି ହେଇଯିସି। ଦେଖୁନ୍, ଇଟା ମୁଇଁ ଏନ୍ତା ଲଗେଇ ଦେଇଛେଁ ସବୁ ଆଡ଼େ। ତାରପରେ ମୁଇଁ ଏଖେନ୍ ଗାଧି ସାରିଦେଲିନ, ଆଉ ମା ଇଟା ସକାଳର୍ ବ୍ରେକଫାଷ୍ଟରେ ବନଉଥିଲେ ଚକେଲ୍ ପିଠା। ଆମେ ସମସ୍ତେ ଚକେଲ୍ ପିଠା ଆଉ ଟମାଟର ଚଟନି ଆଜି ବନା ହେଇଥିଲା, ତ ଖାଇଲୁ ସେଟା। ଦେଖୁନ୍, ଇଆଡ଼େ ଇଟା ପିଠଉ ଅଛେ, ଆଉ ଇଟା ଟମାଟର ଚଟନି, ଏଥିରେ ଅଦା ଲେସୁନ୍ ଦେଇକି ମା ବନେଇଛନ୍। ଆଉ ଏଇଟା ମୁଇଁ ଗାଧି ଗୁଧା ସାରି ଦେଇଥିଲିନ, ଆଉ ମୁଡ୍ ଧୁଇଛେଁ ଏଇଟା ମୁଇଁ। ତାରପରେ ଏଇଟା ମୁନ୍‌କେ ତେଲ୍ ତୁଲା ମାଲିସ୍ କରିକି ଏଇଟା ରେଡି କରୁଥିଲି। ମୁଇଁ ଏଖେନ୍ ଖାଇସାରି ଦେଇଛେ, ମୋର୍ ମମିଟା ବନଉଛେ। ମୁନ୍‌କେ ଏଇଟା ଖୁଏଇ ଖୁଆ କରି ମୁଇଁ ରେଡି କରିଦେଇଥିଲିନ। ଆଉ ଏଇଟା ମାହି ମୋବାଇଲକେ ଧରିଛେ, ଆଉ ମୋର୍ ଲାଗି ଚକେଲ୍ ପିଠା ଆନି ଦଉଛେ ଖାଇବି କହି। ଦେଖୁନ୍। ଆଉ ଇଟା ଦେଖିପାରୁଥିବେ, ଚକେଲ୍ ପିଠା ତ ନୁହେଁ, ଟିକେ ମୋଟା ପିଠା। ଇଟାକେ କାଣା କହେସନ୍ ଆପଣଙ୍କର୍ ଆଡ଼େ ବତାବେ, ଆମର୍ ଆଡ଼େ ତ ଇଟାକେ ବବରା ପିଠା କହେସୁଁ। ଆଉ ନେକ୍ସଟ ଲଞ୍ଚରେ ଆଜି ବନେଇଥିଲୁ ଖିଚଡ଼ି ଆଉ ଟମାଟର ଖଟା। ଆଉ ଇଟା ମୁଇଁ ବନେଇ ସାରଲି, ତାରପରେ ଆମେ ଗୁଟେ ଜାଗାକେ ଏଖେନ୍ ଯିମୁ, ଚାଲୁନ୍ ଦେଖମା। ତ ଇଟା ଏଖେନ୍ ଆମେ ବାହାରି ଯାଇଛୁଁ, ଆଉ ଇଟା ଆପଣମାନେ ଦେଖିପାରୁଥିବେ ରଥ। ଆମର୍ ଘର୍ ପାଖେ ଜଗନ୍ନାଥ ମନ୍ଦିର ଅଛେ, ଆଉ ଇନେ ରଥଯାତ୍ରା, ବାହୁଡ଼ା ଯାତ୍ରା ବଢ଼ିଆ ହେସି। ତ ରଥଯାତ୍ରା, ସରି, ବାହୁଡ଼ା ଯାତ୍ରା ତ ଆପଣମାନକେ ଦେଖାବି, ଫେର୍ ଭିଡିଓ ବନାବି, ଚେଷ୍ଟା କରବି। ତ ଚାଲୁନ୍, ଇଟା ମୁନ୍ ଥିଲା ମୋର୍ ବଡ଼ମା ଘରେ, ଆଉ ଏଖେନ୍ ଆମେ ସମସ୍ତେ ଗୁଟେ ଜାଗାକେ ଯାଉଛୁଁ, ଆଉ ସେଟା ହଉଛେ ଗୁଟେ ନୂଆ ଷ୍ଟେସନାରୀ ଦୁକାନଟେ ଇନେ ଓପନିଂ ହେଇଛେ। ତ ଚାଲୁନ୍ ଦେଖମା କେତେ ସୁନ୍ଦର ସେନେ କାଣା କାଣା ମିଲୁଛେ, ଆଉ ଆମେ କାଣା କିଣିକି ସେନୁ ଆନମୁ, ଚାଲୁନ୍ ଦେଖମା। ଆଉ ତାର୍ ଆଗରୁ ଇଟା ମୁଇଁ କିଛି ଆମର୍ ଗାଁର ଦୃଶ୍ୟ ଦେଖେଇ ଦଉଛେଁ। ଆଉ ଇ ଦୁକାନଟା ଆମର୍ ଘର୍ ପାଖେ ନ ଅଛେ, ଆଉ ଦୁକାନର ନାଁଟା ହେଉଛେ ଫେସନ୍ ୱାର୍ଲଡ। ଆଉ ଇଟା ମାହି ପହେଲେ ପଲେଇ ଗଲାନ ଭିତରକେ। ତ ଚାଲୁନ୍ ଭିତରକେ ଯିମା ଆଉ ଦେଖମା କାଣା କାଣା ସବୁ ମିଲୁଛେ। ତ ଏଖେନ୍ ଦେଖୁନ୍, ଇଟା ଆମେ ଦୁକାନ ଭିତରକେ ଆସିଛୁଁ, ଆଉ ଦେଖୁନ୍ କେତେ ସୁନ୍ଦର ଗିଫ୍ଟସ୍ ଆଇଟମ୍ ରଖିଛନ୍। ତାରପରେ ଡଲ୍, ଛୁଆମାନଙ୍କର ଖେଲନା ଆଉ ଚୁଡ଼ିରୁ ଧରିକି ସବୁ ଷ୍ଟେସନାରୀ ଆଇଟମ୍, ବହୁତ ବଢ଼ିଆ ବଢ଼ିଆ ସାମାନ ସବୁ ଇନେ ମିଲୁଛେ। ଆଉ ଦେଖବାର୍ ଲାଗି ଫିର୍ ବହୁତ ସୁନ୍ଦର ଲାଗୁଛେ। ଗୁଟେ ଗାଁରେ ଏତ୍କି ବଢ଼ିଆ ଦୁକାନଟେ ଅଛେ, ଦେଖିଦେଲେ ଖୁସି ଲାଗ୍ସି। ତ ଚାଲୁନ୍ ଟିକେ ଦେଖମା ଦୁକାନରେ କାଣା କାଣା ମିଲୁଛେ ଆଉ ଆମେ କାଣା କାଣା କିନଲୁ, ଆପଣମାନକେ ସବୁ ଦେଖାବି। ତ ଏଖେନ୍ ଇଟା ଆପଣମାନେ ଦେଖିପାରୁଥିବେ, ଇଟା ମୁଇଁ ଏତ୍କି ସାମାନ ଇଟା କିଣିଛେଁ। କିଛି ଚୁଡ଼ି କିଣଲି ଆଉ ନେଲ୍ ପଲିସ୍ ଆଉ ଇଟା ଗୁଟେ ନେଲ୍ ରିମୁଭରଟେ ଅଛେ ଆଉ କିଛି ହେୟାର ବ୍ୟାଣ୍ଡ ଅଛେ। ତ ଏତ୍କି ଆମେ କିଣଲୁ। ଆଉ ଏଖେନ୍ ଆମେ ଯିମୁ ଘରକେ, ତାରପରେ ଲଞ୍ଚ କରମୁ। ଆଉ ଆମେ ଦୁକାନୁ ଏଖେନ୍ ଘରକେ ଆସିଗଲୁନ। ଏଇଟା ଲଞ୍ଚ ଟାଇମ୍ ହେଇଛେ, ତ ଆପଣମାନକେ ତ ଆଗରୁ ଦେଖେଇଥିଲି ଖିଚଡ଼ି ଆଉ ଖଟା ହେଇଛେ କହି, ଆଉ ବଡ଼ ମା ଘରେ ଛତି ତରକାରୀ ଦେଇଥିଲେ। ଏଇଟା ଖାଉଛୁଁ ତିନ୍ହି ମା ଝିଅ ବସିକି। ଏଇଟା ମାହି ଖାଉଛେ, ଆଉ ମାହି ଆଉ ମୋରଟା ଏକା ସାଙ୍ଗେ ଆଣି ପକେଇଛେ, ଆଉ ମୁନ୍‌କେ ଫେର୍ ଟିକେ ମୁଇଁ ଖୁଅଉଛେଁ। ଇଟା ମୁନ୍ ଫେର୍ ଖାଉଛେ। ଆଉ ଆଜିର୍ ଭିଡିଓଟା ଇନେ ରଖମା। ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ଭିଡିଓରେ। ଆଉ ହେତ୍କି ତକ୍ ଆପଣମାନେ ମୋର୍ ଭିଡିଓଟା ଦେଖୁନ୍ ଆଉ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଧନ୍ୟବାଦ। ବୁଟି ପିମା।